মুনা, মা গিয়া তুম করছে। ଇଟା ଆମେ ମୁନା ଆର୍ ମୁଇଁ କରି ବୁଲି ଯାଇଛୁଁ ଖଡ଼ିଆର। ଖଡ଼ିଆର କାଁ କରି ଯାଇଛୁଁ ଜାନି ବି ହଉଥିବା, ଅଧା କହୁଛେଁ, ଅଧା ଶୁନି ନି ହେବାର୍, ହେଥିର୍ ଲାଗି ଏନ୍ତି କହୁଛେଁ। ଇଟା ଆମେ ଯାଉଛୁଁ ଖଡ଼ିଆର, ବାଲ୍ କାଟି ହେଇଯାଉଛୁଁ। ବାଲ୍ ବୁଲି କାଟି ହେଇକରି ଆଏମା। ଖୁବ୍ ଦିନ ମୁନା ସାଙ୍ଗେ ଟିକେ ସଙ୍ଗେ ସୁଙ୍ଗା ଟିକେ ନି ହେଇତି ତ, ହେଥିର୍ ଲାଗି ବୁଲି ବୁଲା ଯାଉଛୁଁ। କେନ୍ କେନ୍ ଆଡ଼େ ଯିମୁ ବୁଲମୁ, ଅଧା ଦେଖାବି, ଅଧା ନି ବି ଦେଖାହେଁ। ଚାଲ, ଭିଡିଓ ନେ ରହ କଣ୍ଟିନ୍ୟୁ। ଇଟା ଆମେ ପଲେଇ ଆସ୍ଲୁ ନା ଡାଇରେକ୍ଟ। ଦେଖ, ଖଡ଼ିଆର। ଖଡ଼ିଆର ମୁନା ଚଲଉଛେ ଗାଡ଼ି, କଟା ଅଛେ 60 ନେ, ବେଟା ଆରାମ ସେ ଚଲାବା ହେ। ହଁ, କେତେ ଦୂର ଯିମୁ ଆର୍ କେନେ ଯିମୁ, କାଣା କରମୁ? ମୁନା ସବୁ ଦେଖିଛେ ନା ପିଲା। ଗୋଟେ ଗାଡ଼ି ଗୋଟେ ଅଛେ ରେ, ଦେଖ, ଦି ଦିନ ଢୁସି। 8 ବଜେ ଯିମୁ ନା। ଭୋର୍ କା ବୋଲବା ନା? ହଁ, ହଁ। ଆର୍ କେବା ନି ବୋଲେ କେବା। ଭୋର୍ ବୋଲବା। ପୁରା କେନ୍ଟା ରେ ବାବୁ, ବଡ଼େନ ଛକ୍ ଆସିଗଲା। ଆମେ ପୁରା ଆଗକେ ପଲାମା, ସିଧା ପୁରା ଡାଇରେକ୍ଟ ନା, ହେଲା। ଯେତେ ଦୂର ଯିବାର ଅଛି ଆଗକେ ଚାଲମା। ମୁଁ ଦେଖିଛେ ନା। ମେଘ ପିଙ୍କର ହରନ୍ତେ ଚାଲ। ହଁ, ହେନ୍ତା। ଆଜି ବନ୍ନେ ଭିଡ଼ ଅଛେ ବୋ। ହଁ। ରବିବାର ଦିନ ହେଲେ ବି। ଆଏ କି ନି? ଏ, ପୁଇଲ ଅଛି ରେ। ହେଲେ ନାଇଁ, ହେଲେ ନାଇଁ। ବହୁତ ଭିଡ଼ ଟେ ଅଛେ ବାର ଲାଗୁଛେ ବୋ, ଖଡ଼ିଆର ଆଜ୍। କିନି ମୁନା? ହଁ। ପୁରା ସିଧା ଚଲାବୁ, ରାଇଟ୍ ଫାଇଟ୍ କାଟ। ଯା। ହଁ, ନାଇଁ। ଚଲାବୁ। ହଁ? ତାଲା ଗୋଟେ ଦେଖାବି। ଭେଟ ଦେବୁ କି, ସାକ୍ଷାତକାର କରିବୁ କି? ଇଟା ମୁଇଁ ପହଞ୍ଚି ଗଲି ସେଲୁନ୍। ସେଲୁନ୍ କେ ଫେର୍ ଲୋକେ କାଟୁଛେ, କାଟି ସାରଲା ପରେ ତାପରେ ମୁଇଁ କାଟି ହେମି। ଦେଖ, ଦେଖିପାରୁଥିବେ, ମୁନା ଦର୍ପଣ ଦେଖୁଛେ, ପଛଆଡ଼େ ମୋର୍ ଅଛେ। ଦେଖ, ଆମେ ସେଲୁନ୍ କେ ଆଏସୁଁ, ରେଗୁଲାର କାଟି ହେସୁଁ ସେଲୁନ୍ ନେ ଆମେ। କାଟି ତ ହେବାର୍ ପଡ଼ବା ଏକା। ପୁରା 1 ଘଣ୍ଟା ଜଗଲା ପରେ ଯାଇକି ମୁଇଁ କାଟି ସାରିଲି। ଏ ଗୋଟେ ଲୋକ୍ କାଟି ହେଲା ଯେ ଏଟା କଲର୍ କଲା, ବାଲ୍ କାଟଲା, ଲେଟ୍ ହେଇଗଲା। ପୁରା 1 ଘଣ୍ଟା ଜଗି ସାରିଲା ପରେ ଯାଇକରି ମୁଇଁ କାଟି ହେଲି। କାଟି ହେଇକରି ଆମେ ଏଟା ଘରକେ ଇ ହୋଟେଲ୍ ମାନେ ହେଟା ଖାଲି ହେଟା ମିଲୁଛି ନା, ସାଧାଟା ନା? ସାଧା ଖାମୁ। ସାଧା ଖାମୁ ରବିବାର ଦିନ। ଭଲ ଅଛି ଯେ। ଇଟା ବନ୍ଦ ଥିବା। ଖୋଲା ଅଛି ଟିକେ। ଏଠି ଯାଉନା। ହଁ, ସାର୍। ସାର୍, ଆଡ଼େ ଯେନେ ଏଟା କେନ୍ ଜାଗା? ଏ ମୁନା, କେନ୍ ଜାଗା? ଦେଖିପାରୁଛୁ କେନ୍ ଜାଗା ଏ? ଦେଖିକେ ତ ଜାନି ହଉଥିବା ଯେ। ଆମେ ଆସିଛୁ ଦେଖ, ଏଇଟା ହେଲା ଶ୍ରୀ ଶ୍ରୀ ଜଲେଶ୍ୱର ମନ୍ଦିର ମହାଦେବ ଲେଖା ହେଇଛେ। ଦେଖ, ମୁଇଁ ଫାଷ୍ଟ ଆସିଛେଁ, ନାଇଁ ଆସବା। ପଛଆଡ଼େ ଆସିଛେ ମୁନ୍ନା ବାବୁ। ବାବୁ, ଚାଲ ବେଟା, ଜଲଦି ଚାଲ। କେନ୍ଦୁ ପତର ପିକା ବନାବେ, ପିକା। ମହାଦେବ ବାବା ପିଇବେ ଯେ। ବାବା ପିସନ୍ ନା? ହଁ, ହଁ। ହେଁ? ବାବା ଲାଗି ବନୁଛେ। ହଁ, ଭିତରେ ଏନ୍ତେ ସୁବିଧା ଅଛେ କେଁ? ଭଲ୍ ଅଛେ ବୋ। ଶିବ ପାର୍ବତୀ ଅଛନ୍। ନାଇଁ କି ନି? ଭଲ୍ ଲାଗୁଛେ। ଶିବ ପାର୍ବତୀ ଅଛନ୍। ଫୁଲ୍ ମାନେ ବି ଭଲ୍ ଭଲ୍ଟା ଅଛେ। ମସ୍ତ ଅଛେ। ବ୍ୟାକ୍ କ୍ୟାମେରା କରସି, ଫେର୍ ଦେଖାମି, ମସ୍ତ ଲାଗ୍ବା ହେ। ଭଲ୍ ତ ଅଛେ, ଆଉ ଭଲ୍ ନାଇଁ ଦିଶବା ତ କାଏଁ ଖରାପ୍ ଦିଶବା କେଁ? ଚଲୋ ଆର୍ ବୁଲମା, କେନ୍ କେନ୍ ଆଡ଼େ କେନ୍ତା କେନ୍ତା ଦେଖମା। ପହଲା କରି ତ ମୁଇଁ ଆସିଛେଁ। ଏ କାଣା କହେସନ୍? ଷଣ୍ଢ। ଷଣ୍ଢ। ଷଣ୍ଢ ବାବା। ହଁ, କାଣା ବୋଲୁ? ଆଗେ କାଣା କହୁ ଜାଣିଛୁ ତ? ଗୁରୁ ନନ୍ଦିଆ। ନନ୍ଦିଆ। ନନ୍ଦି ବାବା। ନନ୍ଦି ବାବା ନା? ଜଳେଶ୍ୱର ମନ୍ଦିର ଲକ୍ କରାହେଇଛେ। ସିଆଡ଼େ କାଢ଼ି ଦେ। ଲୋକମାନେ ରଖୁଛନ୍। କାଣା କାଢ଼ିବି ବୋ? ଫଟୋ ଗୋଟେ। ଫଟୋ। କାଢ଼ି ଦେ। ଥେପ୍। ଏ ଯେ, ଏ ମନା। ଇନ୍ଦ୍ରିକେ ଦେଖ ଗୋଟେ ଥର। ଦେଖ, ମସ୍ତ ଅଛେ, ବହୁତ ସୁନ୍ଦର ଜାଗା ବୋ। ଏ ମୁନା ଆଗା। ଦେବାଦେବୀଙ୍କର ଗୁଡ଼ି ଅଛେ, ଦେଖାବି। ଦେବାଦେବୀ ଇଟା ମା ଇନ୍ଦ୍ରାଦେବୀର, ଇଟା କୋଟାମାଲ ଦେବାଦେବୀ ଲେଖା ହେଇଛେ। ଇଟା କେନ୍ ଗାଁ? କାଲିମାଟି ଦେବାଦେବୀ ଲେଖା ହେଇଛେ, ସନବାହାଲି ଦେବାଦେବୀ ଲେଖା ହେଇଛେ ଇଟା। ଇଟା ରଘୁପାଲି, ଇଟା କୋନାବେରା। ସେଟା ସବୁ ଗାଁର ଦେବୀ ଦେବତା ମାନେ ଅଛନ୍, ଇନ ପୂଜା ପାଉଛନ୍। ଲେକିନ୍ ବଡ଼ା ଥାପର ବି ଅଛେ, ହଁ, ଝାଲ କୁସୁମ ବି ଅଛେ, ଲମ୍ବିପାଣି, ହରିପୁର, ମାନେ ଏତ୍କିଟା ଗାଁ ଏଖା ଇଟା ଯାଇଛେ ମୋର୍ ହିସାବେ ଜାନବାରେ। କେତେଟା ଗାଁ? ଏତ୍କିଟା ଗାଁ। ଏକ, ଦୁଇ, ତିନି, ଚାରି, ପାଞ୍ଚ, ଯେତେଟା ଦେବୀ ଦେବତା ଅଛନ୍, ଏତ୍କିଟା ଗାଁ। 10ଟା ଗାଁ। ହଁ, 10ଟା ଗାଁ ଯାଇଛେ। ଦେଖ ମନ୍ଦିର୍, ଏଥିନେ କୁମ୍ ଭରିଥିନୁ। ଠିକ୍ ଅଛି, ନାଇଁ କେଁ? ଚାଲ ଯିମା ପାର୍କ ଲାଗି, ହେଁ।